କେତେ ଜଲଦି ହେଲେ କରବ, ଯେତେ ଜଲଦି କରମି ବଏଲେ ବି କିନି ନା ଉତରେ। ହେଥିର୍ଲାଗି ବୋଲିକିରି କିନି ମୁଇଁ କିନି ପହ ବନେଇ ନେମି ବଏଲି ଯେ, କିନି ବାପା ବଏଲେ କିନି କେତେ ବେଲ୍ ହେଲାନ ଆରୁ ନାଇଁ ହେଇପାରେ ବଏଲେ, ବଏଲେ କିନି ଆର୍ କାଁ କରସି, ଥାଉ ସେନେ ପଛଟା ପକେଇ ଦେମି ବଏଲି ଆରୁ ନିଏ କରେ। ଗାଧି କରି ବି ଆଇଛେଁ, ଏଟା କିନି ମୁଡ଼୍ ମୁଡ଼ା ଟିକେ ଧୋଇଛେଁ, ପାଏନ୍ ବର୍ଷିଲା ବେଲେ ମୁଇଁ ଭିଜି ଗଲି। ଆମର୍ ଗାନୁ ଆଜ୍ ପାଏନ୍ ବର୍ଷିଲା ସକାଲୁ ପହ ପହନୁ। ସେଥିର୍ଲାଗି ବୋଲିକିରି ମୋର୍ କବାର୍ ଟିକେ ଆଜକା କିନି ଡେରି ହେଇଗଲା, ନାଇଁ ହେଇପାରଲା। ସୁଜି ସିମିଆ ବି ଲାଲ୍ ଲାଲ୍ ହେଇକିରି ଭାଜି ହେଇଗଲାନ। ସୁଜି ସିମିଆ ଲାଲ୍ ହେଇକିରି ଭାଜି ନେଲି। ଆରୁ ଏଟା କିନି ଆଡ଼େ କୋବି ଆଲୁ ବି କିନି ହେଇଗଲା, ସିଝିଗଲା। କୋବି ଆଲୁ ଓଏଲ୍ ଦେଲି, କଞ୍ଚା ମିର୍ଚା ବେଲେ କିନି ଭାଜି ହେଇଗଲା। ତେରୁ କିନି ସୁଜି ସିମିଆକେ ଦେଇନେଲି। ଆର୍ ଇହାଦେ ଏଥି ଟିକେ ଟିକେ କରି ପାଏନ୍ ଦେମି। ମୁଇଁ ଏକାସାରି ଫେରିକି ପାଏନ୍ ନାଇଁ ଦିଏ। ଆମର୍ ସୁରିନ୍ ବାବୁ କହେସି, ମା ଗୋ, ଏକାସାରି ଫେରିକି ପାଏନ୍ ଦେଇ ନେବୁ, ନାଇଁ ହେବା ବୋଲସି ଯେ, ମୁଇଁ ନାଇଁ ଦିଏ ଏନ୍ତା ଫେରି ଫେରି କରି ପାଏନ୍, ଝିଟି ଝିଟି କରି ଦେସି। ପୁରା କେନ୍ତା ଭଲ୍ ହେସି, ପୁରା ଫରଫରା ହେସି। ଆର୍ ଫେରିକି ପାଏନ୍ ରୁକି ନେଲେ ହେବା କି ନାଇଁ ହେବା ବୋଲି ମତେ ଟିକେ ଡର୍ ଲାଗ୍ସି। ମୁଇଁ ତ କେବେ ନାଇଁ କରେ ଏନ୍ତା, ତ ସେଥିର୍ ଲାଗି କିନି ନାଇଁ କରେ। ଆରୁ କିନି ଆଡ଼େ ଏଟା ଫେରି କରେଇ ବସାଲି, ଗ୍ୟାସ୍କେ ଜାଲି ଦେଇଛେଁ। ମୁଗଫଲି ବିହାନ୍ ଇହାଦେ ଭାଜ୍ମି। ମୁଗଫଲି ବିହାନ୍ ନାଇଁ ଭାଜିନ, ପହଲାରୁ ଭାଜି ନେଲେ ଠିକ୍ ହେସି ଯେ କିନି, ମୁଇଁ ଆଜକା ହରବର ହେଲି ବେଲେ କିନି ଆର୍ ନାଇଁ ଭାଜି ପାରଲିନ। ଆର୍ କିନି ହରୁବଟୁ ହେଲେ ବି କିନି ୱାଇନ୍ ନାଇଁ ହୁଏ, ଯେତେ ୱାଇନ୍ କରି ବନାଲେ ବି। ସୁସ୍ତା ସୁସ୍ତା ମନକୁ ମନ ବନାଲେ ଯେନ୍ତା ହେସି ଯେ କିନି, ହରବର ତରବର ହେଲେ ଯେନ୍ତା କଲେ ବି ଟିକେ ବିଗିଡ଼ି ଯାଏସି ଯେନ୍ ଜିନିଷ୍। ଚିନି ବାପା ଲାଗି ଦେଇ ପଠାମି। ଚିନି ବାବୁ ନେଇଦେବା ଇହାଦେ, ଉଠଲାନ। ଆର୍ ଆଜକା କିନି ଷ୍ଟିଲ୍ ଡବା ଥୁ ନାଇଁ ଦେଇନ, ନାସ୍ତା ଡବା ଥୁ ଦେଇଛେଁ। ନାସ୍ତା ଡବା ଟିକେ ଛୋଟ୍ଟା ଏ ଯେ କିନି, ଟିକେ ଯାଇକି ଧରସି, ଜହନେ ଧରି ବଏଲେ କିନି ଥୁ ହେଥିର୍ ଲାଗି ନାଇଁ ଦିଏ। ଆର୍ ନା ସୁଜି ଉପମା ଉପମି ହେସି। ଆର୍ ଏଥିରୁ ଇଟଲି ବରା ବୁରି ଦେମି ବଏଲେ ନାଇଁ ହୁଏ, ଟିକେ ଜହନେ ଧରେ। ଆର୍ ଇଆଡ଼େ କିନି ଚାହା ଏଟା ଫୁଟୁଛେ, ଲାଲି ଚାହା। ଆରୁ ଏଥୁ ଗୁଡ଼। ହେଲୋ ସାଙ୍ଗମାନେ, ଆଜକା ମୁଁ ରାନ୍ଧମା ଦେଖୁନ୍ ମାଖନ୍ ଶାଗ୍, ଆର୍ ମୁଇଁ ଏଟା ମାଖନ୍ ଶାଗ୍କେ ବାଛି ନେଇଛେଁ। ଆର୍ କିନି ମାଖନ୍ ଶାଗ୍ ଆଜ୍ ତୁଲି ଯାଇଥିଲି ଯେ ମୁଇଁ କଖାରୁ ପତର୍ ବି ତୁଲି ଯାଇଛେଁ। ଏଟା ଚିହ୍ନି ନାଇଁ ପାରଲି କଖାରୁ ଗଛ୍ ଆର୍ ମାଖନ୍ ଗଛ୍ ଠାନିକେ ଲାଗିଛେ ବଏଲେ କିନି ମୁଇଁ ଏଟାକେ ମାଖନ୍ ଶାଗ୍ ଭାବିକରି କିନି ତୁଲି ଆନିଛେଁ। ଚାଷୀ ଘରର୍ ବୁଆସେନ୍ ହେଲେ କାଁ କରବ କୁହ, କେନ୍ତା ମାଖନ୍ ପତର୍ ଆର୍ କେନ୍ତା କଖାରୁ ପତର୍ ଯେ ଚିହ୍ନି ବି ନାଇଁ ପାରବାର୍। ମୁଇଁ ତୁଲିକରି ଆନଲି ବେଲେ ତାର୍ ଆଣ୍ଟି ମତେ ଗାଲି କରୁଛନ୍। ଆର୍ ଆଜକା ଏଟା ମୁଇଁ ମାଖନ୍ ଶାଗ୍ ଇ ବର୍ଷ ବଏଲ ତ ପହେଲା ଆଜକା ରାନ୍ଧମୁ, ନୁହେଁ କେଭେ ରାନ୍ଧୁ ତାଲି। ଆର୍ ମାଖନ୍ ଶାଗ୍ ଭଲ୍ ଲାଗ୍ସି କିନି, ଆରୁ କାହା କାହାକେ ଭଲ୍ ଲାଗ୍ସି କିନି ଯେ ବତାବେ। ଆରୁ ମତେ ତ କେତେ ଭଲ୍ ଲାଗ୍ସି। ଆର୍ କିନି ଆମର୍ ଚିନୁ ବାପା, ଚିନୁ, ଆମର୍ ଛୁଆମାନେ ବି ଦୁଇଟା କେତନି ପସନ୍ଦ କରସନ୍। ଆର୍ କେତନି ଖାଏସନ୍ ମାଖନ୍ ଶାଗ୍, ହେଥିଲାଗି କିନି ଧୁମ୍ଟେ ଖାଏସନ୍। ବେଲେ କିନି ନାଇଁ ଥାଇ ବେଲେ ପତର୍ ଦୁ ଥିଲା, ଏଟା 8-10ଟା ପତର୍ ଥିଲା ବେଲେ କିନି ଏଟା ତୁଲି ଆନିଛେଁ। ଯେତେ ହଉ ସେତେ ହଉ ରାନ୍ଧମା ମାଖନ୍ କଡି ମୁଗଫଲି ମୁଗଫଲା ଲଗେଇ ଲୁଗା କରି ସୋଇ ହେବା ଯେ। ଶାଗ୍ ଇହାଦେ ଇଟା କାଟ୍ମି ମୁଇଁ। ଏନେ ବସ୍ତା ଗୁଟେ ପକେଇ ଦେଇଛେଁ। ଏଟା ସେ 25 କେଜିଆ ଚାଉଲ୍ ପାକେଟ୍ ଯେନ୍। ଆମେ କୁଲା ଥୁ ନାଇଁ କାଟେ, କୁଲା ଯଦି ଉଦା କରବ କିନି, ଶାଗ୍ କାଟ୍ଲେ ତ ଧୁଇବ, ଧୁଇବାର୍କେ ପଡ଼ବା। ଆର୍ ଧୁଇବ ବେଲେ ସେ କୁଲା କିନି କଲା ହେଇଯାଏସି, ଛତନି ଗଲା ହେଇଯାଏସି, ଟିକେ ଭଲ୍ ହୁଏନି। ଆର୍ ମୁଇଁ ହେଥିଲାଗି କୁଲାକେ ଉଦା ନାଇଁ କରେ। ଫଟା କୁଲା ଗୁଟେ ରଖିଥିଲି ଯେ କିନି, ସେ କୁଲା କିନି ଫାଟିଗଲା ଜହଟେ। ବାରିଆଡ଼େ ଥୁଇଲି ଯେ କିନି, ବାରିଆଡ଼େ ଥୁଇ ନେଲି ବେଲେ କେଚକେଚା ହେଇଗଲା। ଆରୁ ମାଡ଼ି ବି ହେସି କୁଲାକେ, ଏନ୍ତିକରି ଗୋଡ଼ ଦନ୍ତେଇକିରି କାଟ୍ବ ବେଲେ। ଆଉ ଗୋଡ଼ ନାଇଁ ଦେଲେ ତ ପନିକି ତ କାଟି ନାଇଁ ବନେ ବି। ସେଥିର୍ଲାଗି ବୋଲି ବି କିନି ବସ୍ତା ଗୁଟେ ତ କାଟ୍ସି, ପାକେଟ୍ ଗୁଟେ ପକେଇ ନେସି ତଲେ ଆର୍ ତାପରେ ଶାଗ୍କେ ଥୁଇକରି କାଟ୍ସି। ଏଇଟା ମୁଇଁ ବସେଇ ନେଇଛେ, ମୁଇଁ ଥିର୍ ଦେଇକରି ସିଝାସି ସାଙ୍ଗମାନେ। ଆପଣମାନେ କାଁ କାଁ ଥି ସିଝାସନ୍ ଯେ କହେବେ, ପାନି ସିଝାସନ୍ କି ଥିର୍ ଦେଇକରି ସିଝାସନ୍ ଯେ। ଆରୁ ମୁଇଁ ଥିର୍ ଥୁ ସିଝାଲେ କିନି ଶାଗ୍ ଟିକେ ଖର୍ସୋ ନାଇଁ କରେ, ଆଉ ମାଖନ୍ ଶାଗ୍ ଟିକେ ଖର୍ସୋ କରସି କିନି, ବେଲେ କିନି ଥିର୍ ଟିକେ ଦେଇକି ଯେତେ ବି ସିଝାବ କିନି ଖର୍ସୋ ନାଇଁ କରେ, ପୁରା ସେନ୍ତା କଅଁଲ୍ ହେଇଯାଏସି। ଆର୍ ପାଏନ୍ ଥୁ ସିଝାଲେ କିନି ଟିକେ ଖର୍ସୋ କଲା ବାଗିର୍ ଲାଗ୍ସି। ଆରୁ ସେଥିର୍ଲାଗି ମୁଇଁ ଥିର୍ ଦେଇକରି ସିଝାସି। ଆର୍ ଯିଏ ଯାର୍ ମତନ୍ ଯେନ୍ତା, ସଭେ ଗୁଟେ ଗୁଟେ ରକମେ ରାନ୍ଧସନ୍। ଆର୍ ଲୋକର୍ ସାଙ୍ଗେ ନାଇଁ ମିଶିଲେ ବି କିନି ଜାନି ନାଇଁ ପାର, କିଏ କେନ୍ତି କରି ରାନ୍ଧସି ଜାନି ପାରବ କେଁ। ଆର୍ ଏଇଟା ମାଖନ୍ ଶାଗ୍ କୁଟି କରି କାଟିଦେଲି, ଆର୍ କିନି ଥିର୍ ଥୁ ସିଝେଇ ଦେଲିନ। ନୂଆଖାଇ ଦିନ ମୋର୍ କାକା ଶ୍ୱଶୁର ଟିକେ ଖରାପ୍ ହେଇଗଲେ, ସେଥିର୍ ଲାଗି ବୋଲିକରି କିନି ଏଟା ତ ଆମକୁ କିନି ପୁରା ସେ 12-15 ଦିନ ତକ୍ ଆରୁ ଆଇଁଷ ନାଇଁ ଚଲେନ। ଆରୁ ଝୁରି ଶିକାର ମାଛ ମାଂସ କିଛି ନାଇଁ ଖାଉନୁ। ବୋଇଲେ ଏଇଟା କିନି ସକାଳ ବେଲା କ୍ୟା ତୁନ୍ ରାନ୍ଧମି ବୋଲି ଗୁଟେ ଚିନ୍ତାଟେ ଲାଗୁଛେ, କାଣା ରାନ୍ଧମି। ଭାତ ଦିଟା ତ କେତେ ସୁନ୍ଦର ଉଢ଼େଇ ନେବ, ତୁନ୍ ରାନ୍ଧଲା ବେଲକେ କାଣା ରାନ୍ଧମି, କାଣା ରାନ୍ଧମି ବୋଲିକରି କିନି ଭାବୁଥିବ। ବୋଇଲେ ଏଇଟା ମାଖନ୍ ଶାଗ୍ କିନି ସିଝେଇ ନେଲିନ। ଆର୍ କିନି ନୂଆଖାଇ ଦିନ ମରିଗଲେ ବୋଇଲେ କିନି ଆମେ ନୂଆ ବି ହେନ୍ତା ହୁନ୍ତିନୁ ଖାଇଦେଲୁ। ଆରୁ ଖୋଜା ପାତି ନାଇଁ କରିନ। ରୋବୋଟ ହେଇକରି କରିକରି ଖାଇଦେଲୁ। ଆଉ ସେଥିର୍ଲାଗି ମୁଇଁ କିନି ଭିଡିଓ ବି କିଛି ନାଇଁ ବନେଇନ। ଆରୁ କାଣା ଭିଡିଓ ବନାମୁ ହେଲେ କହ, ଭାତ୍ ତୁନ୍ ଟିକେ ହେନ୍ତିକି ରାନ୍ଧି ନେଲୁ, ଆରୁ ନୂଆ କୁଡ଼ା ଲଗେଇକରି ସେ ଘଡ଼ି ଆମର୍ କାମ୍ କଟେଇ ନେଲୁ, ଜଲ୍ଦି ଜଲ୍ଦି ସରିଯାଉ ବୋଲିକରି। ଆର୍ ଜଣେ ପଡ଼ିଥିବେ ଆରୁ ହେଲେ ଖଞ୍ଜା କରିକରି ଖାଇ ବନସି କେଁ କହୁନ୍ ସାଙ୍ଗମାନେ। ସେଥିର୍ଲାଗି ବୋଲିକରି କିନି ମୁଇଁ ଏଥର କିନି ନୂଆଖାଇ ଦିନ କିଛି କିଛି ଭିଡିଓ ବି ନାଇଁ ବନେଇ କି କିଛି ବି ନୂଆଖାଇ ଜୁହାର ବି ନାଇଁ କରି କାହାକୁ। ଏଇ ବର୍ଷ ଏନ୍ତି ଏନ୍ତି ଗଲା। ଦେଖମା, ଜି ଜାଗିଥିଲେ ଫେରି ଆରେ ବରଷକେ କାଣା କାଣା ହଉଛେ ଯେ। ମଣିଷର ଜୀବନ ତ କିଛି ଆଇ ଦିନ ନା, ଖାଲି ବଞ୍ଚିଥିବାର ତକ୍, ପବନ ଟିକେ ଯାଉଥିବା ଆଉଥିବାର ତକ୍। ଆମର ଯେନ୍ ଭୁରକୁଟି କହେଲା ଚଲେ ନାଇଁ, ସେ କହେଲା, ସେ କହେଲା, ସେ ଏନ୍ତା ବୋଲା, ସେ ସେଟା ସେଟା କହେଲା, ଏଇଟା ଚାଲିଛେ। ବାକି କିନି ଜୀବନ ଥିବାର ତକ୍ କିନି କେତେ ବାଦ ବିବାଦ, କେତେ କଥା। ପବନ ଟିକେ ସରିଗଲେ କିନି କିଏ କାହାକେ ପଚରୁଛେ, କିଏ କାହାର କାଣା ଆଜି ବି କିଛି ଜାନି ନାଇଁ ହଉଛେ। ହେଥିର୍ଲାଗି ବସନ୍ କିନି, ଯେତେ ଦିନ ଜିଇଁଥିବ ହସ ଖୁସି ମଜା ମସ୍ତି କରିକିରି ସମସ୍ତଙ୍କର ସାଙ୍ଗେ ମିଶ, ଆର୍ ସମସ୍ତଙ୍କୁ ଭଲ ପାଇବାର ଦିଅ, ଏଇଟା ହିଁ ଜରୁରୀ ଏ। ବାକି କଥା କିଛି ନାଇଁ। ସେ ତୁମେ ଯେତେ ବି କମେଇକି ରଖିଥ, କିହେ କାହାକୁ ନାଇଁ ଦିଅନ୍ କି ସାଙ୍ଗେ ନେଇକିରି ନାଇଁ ଯାଅ। ଯେତେ ଯାହା ବି ଖାଲି କିନି ନେଇକିରି ଯିବାର ଅଛେ ବୋଲେ, ଯେତ୍କି ନାଁ କମେଇଥିବ ହେତ୍କି ନେଇକିରି ଯିବ, ଯେତ୍କି ଲୋକର ସାଙ୍ଗେ ଭଲ୍ ମିଶିଥିବ ହେତ୍କି ଭଲ ପାଇବାର ଦେବେ। ମରିଗଲେ ଆହାରେ ବୋଲିକିରି କହେବେ, ନାଇଁ ହେଲେ କେହି କିଛି ନାଇନ, କିଛି ଏଥିରେ ଜୀବନର କିଛି ମୂଲ୍ୟ ନାଇନ। ଯେନ୍ତା ସାରୁ ପତରେ ପାଏନ୍ ଯେନ୍ତା ଢଲ୍ ଢଲ୍ କରୁଥିସି, ଆମର ମନୁଷର ଜୀବନର ବି ହେନ୍ତା ନ ଏ, ଆର୍ କିଛି ନାଇନ, ପୁରା କ୍ଷଣସ୍ଥାୟୀ ୟା ଚିରସ୍ଥାୟୀ ନୁହେଁ ସେ। ବାକି କିନି ମନୁଷ ତ ବଞ୍ଚିଥିବାର ତ କହେଲେ ସରେ ନାଇଁ, ଯେନ୍ତା ମାନେ କରୁଛନ୍ ଯେ। ଆଉ ମୁଇଁ ହେଥିରେ ବସିକିନି ଯେ ଜାଣା କହେବା କହୁଥାଉ, ଯାରଟା ସେ ବୁଝବା, ଆମର କାର୍ କଥା ଶୁନବାର୍ ନାଇନ ବୋଲିକିରି କହେସି। ମୋର୍ ଛୁଆମାନଙ୍କୁ ବି କହେସି, ଯେ ଜାଣା କହିଦେଲେ କାଁ ହେବା, ତୁମ୍ ପଡ଼ିଦେଲେ କାଁ ହେଇଯାଉଛି? କହେବାର୍ ଲୋକ୍ କେଭେ ବଡ଼୍ ନାଇଁ ହେଇପାରେ, ସହେବାର୍ ଲୋକ୍ ସବୁଦିନ ବଡ଼୍ ବୋଲସି ଯେ। କାଁ କରବ? ଛୁଆମାନେ ଆର୍ ଆଜକାଲି ଛୁଆମାନେ ସହି କରି ସହେସନ୍ କେଁ? ନାଇଁ ସହନ୍। ଆଉ ଏଇଟା ମୋର୍ ମାଖନ୍ ଶାଗ୍, ଦେଖୁନ୍ ପୁରା କେନ୍ତା ବତ୍ ବତ୍ ସିଝୁଛେ। ଆର୍ ଏଥି ମୁଇଁ ଇହାଦେ ଲଗେଇଦେମି ମାଖନ୍। ଜହ ଟିକେ ଶାଗ୍ ହେଲା କିନି ଭଲ୍ ହେସି ଯେ କାଁ କରବ, ଯେତ୍କି ପାଏବ କେନ। ଆରୁ ଆଜ୍ ତ ନେ ଥାଇ ଗୁଡ଼ା ଦୁନ ଥିଲା ପାଞ୍ଚ ସାତଟା ପତର୍ ଯେ କିନି ତୁରି ଆନିଥିଲି। ମାଖନ୍‌କେ ବି ଲଗେଇକରି ନୁନ୍ ଟିକେ ଦେଇକରି ଢାପି ଦେଲା କିନି ହେବା। ମାଖନ୍ ବି ଟିକେ ସିଝବାର୍ କେ ଯେନ୍ତା କଲେ ବି ନାଇଁ ଲାଗ୍ବା କେଁ ଯେ। ଇଆଡ଼େ ମା ଶାଗ୍ ସିଝେଇଥାଉ। ଆର୍ ମୁଇଁ ଯାଉଛେଁ ଇହାଦେ ମୁଗଫଲି, ମୁଗଫଲା ବାଟିକିରି ଏଥିରେ ମସଲାକେ ରେଡ଼ି କରସିନ। ମାଖନ୍ ଶାଗ୍ ଇଆଡ଼େ ପୁରା ସିଝିଗଲାନ, ରଦବଦା ହେଇକରି। ଆର୍ କିନି ମାଖନ୍, କରଡି, ଶାଗ୍‌କେ ସବୁ ମୁଇଁ ଥରେକେ ସିଝେଇ ନେସି, କରଡି ବି ଲଗେଇ ନେସି, ସିଝି ଯାଏସି ଏଠୁ ବୋଲିନ୍ ତ। ଆର୍ ଇଆଡ଼େ ଫେର୍ କଢ଼େଇ ବସାଲିନ, ମୁଗଫଲିକେ ସନ୍ତୁଲି ନେମା ବାଟିକରି ଯେନ୍ ରଖିଛୁଁ। ଆରୁ ମାଖନ୍ ଶାଗ୍ ରାନ୍ଧଲେ ବି ମୁଗଫଲି ସନ୍ତୁଲିସି, ଆରୁ କୁବି ଶାଗ୍ ମୁଗଫଲି ଲଗାଲେ ବି। ତେଲ୍ ଦେଇଦେଲି, ସୁର୍ଷୋ ଦେଇଦେଲି, ସୁର୍ଷୋ ଫୁଟିଗଲା କିନି ମୁଗଫଲି କିରା ରୁଟି ଦେଲିନି। ଆର୍ ଏନା ଡବ୍ ଡବ୍ ଫୁଟୁଛେ ଦେଖୁନ୍। ଆର୍ ଏନ୍ତା ଯଦି ଫୁଟ୍ଲେ ଯାକିରି କିନି ୱାଇନ୍ ହେସି। ମୁଇଁ ପାଏନ୍ ଟିକେ ଟିକେ ଦେଇକରି ବନି ଘାସ୍ ଏନା ସନ୍ତୁଲି ନେସି। ନହେଲେ କିନି ମୁଗଫଲି ମୁଗଫଲି କହରୁଥିସି, ଯଦି ବି ଭଲ୍ କରି ଟିକେ ନାଇଁ ସନ୍ତୁଲିବାର୍ ଦେବ ବେଲେ। ଦେଖୁନ୍ ସାଙ୍ଗମାନେ, ମୋର୍ ମାଖନ୍ ଶାଗ୍ ପୁରା ରେଡ଼ି ହେଇଗଲା। ପୁରା ଦେଖଲେ ପୁରା ତ ଚଟନି ବାଗି ଦିଶୁଛେ, ଖାଇଲେ କେନ୍ତା ଲାଗ୍ବା ଯେ କିନି, ଖାଇ ସାରଲା ପରେ କେନ ଜନା ପଡ଼ବା କେନ୍ତା କେନ୍ତା ଲାଗୁଥିବା ଯେ। ଆର୍ କିନି ମୁଇଁ ଏନ୍ତା କରି ରାନ୍ଧସି, ଆପଣମାନେ କିଏ କିଏ କେନ୍ତା କରି ରାନ୍ଧସନ୍ ଯେ ଟିକେ ମତେ କମେଣ୍ଟ କରିକିରି ବତାବେ। ଆରୁ ମୁଇଁ କିନି ଫେର୍ ଟିକେ ଟିକେ ଅଲଗା ମିତିରିଆ ଶିଖ୍ମି କିନି। ଆର୍ ଲୋକର୍ ସାଙ୍ଗେ ମିଶଲେ ଯାଇକିରି ଜିନିଷ୍ ଶିଖି ହେସି, ଜାନି ହେସି। ଆର୍ ଏକ୍ଲା ଥିଲେ ତ ଭେକ୍ଲା ଏ ବୋଲିକିରି କହେସନ୍। ଏଇଟା ତ କଥା ତ ବି ଅଛେ, ସତ୍ କଥା ଏ ବି। ଆର୍ ଲୋକର୍ ସାଙ୍ଗେ ନାଇଁ ମିଶବାର୍ ତ କିନି କିଛି ଜାନି ବି ନାଇଁ ପାର, ଏନ୍ତା କଥା ଏ। ଆରୁ ମୋର୍ ମାଖନ୍ ଶାଗ୍ ରେଡ଼ି ହେଇଗଲା। ଗରମ ଗରମ ଖାଇଲେ ଭଲ୍ ଲାଗତା ଯେ, କାଁ କରବ ସାଙ୍ଗମାନେ? ଚିନୁର୍ ବାପାର୍ ତ ଛୁଟି ନୁହେଁ ହୁଏ ତାରି, ଆର୍ ଏତେ ବେଲୁ ଆମେ କେନୁ ଖାଏମୁ? ଆମର୍ ତ ଖାଏବାର୍ ଇହାଦେ 2 ବାଜୁଛେ କି 2:30 ବାଜୁଛେ ଯେ କିଏ ଜାନିଛେ କେତେବେଲେ ତାକର୍ ଛୁଟି ହେଲେ କେନ ମହାପୁରୁ ଆଏଲେ କେନ ଭୋଗ ଲଗାମା। ଆରୁ କାଁ କର୍ମା କହ?